ଭଲ୍ ଦିଶୁଛେ। ମୋତିର ଲାଗି ମତେ ଭଲ୍ ଲାଗୁନି। ପିନ୍ଧିଛେ ତ କୁଚୁମା। ଠିକ୍ ରଙ୍ଗି ବସି ଜାନଲା କି ହେବା। ହ୍ୟାଲୋ, ହାଇ, ନମସ୍କାର, welcome back to my channel. ଜୁହାର ସମସ୍ତଙ୍କୁ, ଜୟ ମା ସମଲେଇ। I Hope କି ମା ସମଲେଇଙ୍କ ଦୟାରୁ ଆପଣମାନେ ସମସ୍ତେ ବହୁତ ଭଲରେ ଥିବେ। ମୁଇଁ ବି ବହୁତ ଭଲରେ ଅଛେ। ଆଉ ବହୁତ ଦିନ ବାଦ ଭିଡ଼ିଓଟେ ଯାଉଛେ, ଭଲ ଲାଗଲେ ଲାଇକ୍, କମେଣ୍ଟ, ସେୟାର, ସବସ୍କ୍ରାଇବ୍ କରବା ବିଲକୁଲ ବି ନାଇଁ ଭୁଲବେ। ଆର୍ ଆଜି ଶାଢ଼ୀ ଗେଟଅପ୍‌ରେ ଅଛେ, କାହିଁ ଯାଉଛି ବୋଲି ଭାବୁ ଭିଡ଼ିଓଟା ଦେଖୁନ୍ ଆଗକେ ଆଗକେ, ମୁଇଁ ବତଉଛେ ଆପଣମାନଙ୍କୁ। ଆଉ ଏଇଟା ଥିଲା ମୋର୍ ପାଉଁଜି ଶାଢ଼ୀ, ମାନେ ମୁଇଁ ଡେଲି ୟୁଜ୍ କରିଥିଲି, ଯେନ୍ଟା କି ମୁଇଁ ଯେତେବେଲେ ନାକଟିଦେଉରେ ଥିଲି ନା, ଆମେ ସେନୁ ଯେତେବେଲେ ଥିନୁ, ସେ ଟାଇମ୍‌ରେ ଇ ପାଉଁଜି ମୁଇଁ ଦେଖେଇଥିମି ଆପଣମାନଙ୍କୁ। ପାଉଁଜି ପୁରା ଦୁଇଥର ଛିଡ଼ି ଯାଇଥିଲା ହେଲା। ଥରେ ତ ମୁଇଁ ସାର୍କୁ କହିଲି ଯେ ସେ ଜଏନ୍ କରି କରି ଆନିଥିଲି, ଆଉ ଥରେ ବି କହିଲି ଯେ ଜଏନ୍ କରି କରି ଆନିଥିଲି। ବାକି ତିନ୍ ନମ୍ବର ଥର ଛିଡ଼ି ଗଲା ବେଲେ ଯିବ କେଁ ବୋଇଲେ, ବୋଇଲେ ନାଇଁ କହିଲେ। ଆଉ ମତେ ଲାଜ ଲାଗଲାନ ଯାଇ ଯାଇ କହିଲେ, ଆଉ ସତ୍ କଥା ବି ନା ବୋଇଲେ ମୁଇଁ ଭାବିଲି କି ଚାଲ ପାଉଁଜି କି ଏକ୍ସଚେଞ୍ଜ କରିଦେମା ବୋଇଲି। ଆଉ ଇ ପାଉଁଜି ନା ନେଇଥିଲି ମୁଇଁ, ଡୁଙ୍ଗରିପାଲି ନେଇଥିଲି କହୁଁ ତ। ଆଉ ଡୁଙ୍ଗରିପାଲି ନେଇଥିଲି ବୋଇଲେ ସେନୁ ଟିକେ ମତେ ଡିଜାଇନ୍ ମାନେ ପସନ୍ଦ ନାଇଁ ଲାଗଲା। ଆଉ ମାନେ ସେନୁ ପୁରା ମୋର୍ ପାଉଁଜିର ରେଟ୍ ହାଫ୍ ଏଖା ବତାଲା କହୁଁ ତ, କେତେ କହେମି, ଓନ୍ଲି 700 ଟଙ୍କା କହେଲା। ତ ମୋର୍ ପାଉଁଜି 700 ଟଙ୍କା ହଉଛେ ବଏଲା। ବାକି ମୁଇଁ ଭାବିଲି ଯେନୁ ଇଚ୍ଛା ଚାଲ ସେଠାନ୍‌କେ ନେସି ଭାବିଲି। ଆଉ ମୋରଟା ପ୍ରାୟ ମୁଇଁ ଯେତେ ବି ସିଲଭର କିମ୍ବା ଗୋଲ୍ଡ ରଖିଛେଁ, ସବୁ ଗଣ୍ଡାରାମ ଜୁଏଲାରୀରୁ ଏଖା ମୁଇଁ କିଣିଛେଁ। ମାନେ ମୋରଟା ଯେତେ କହୁଁ ତ, ତ ଯେନ୍ଟା କି ବରପାଲି ନୁ ଅଛେ, ଆପଣମାନେ ଜାନିଥିବେ, ଯେନ୍‌ମାନେ ଆଖର୍ ପାଖର୍। ତ ଭାବିଲି କି ଚାଲ ଯେନୁଟା ସେଠାନ୍‌କେ ହିଁ ଦେଇଦେମା। ଆଉ ସେନୁ ଭଲ୍ ଭଲ୍ ଡିଜାଇନ୍ ମାନେ ବି ମିଲସି, ଯେନ୍ ରେଞ୍ଜର ବି ଆପଣମାନେ ଆନବେ ନା ମିଲି ଯାଏସି। ବାକି ଆମ ଡୁଙ୍ଗରିପାଲି ନୁ ଟିକେ ନାଇଁ ମିଲି। ତ ଭାବିଲି କି ଚାଲ ବଦଲେଇ ଦେମା, ଆଉ ପଛେ ଫେନ୍ ଯାଇ ହେବା କି ନାଇଁ ହେବା, କାଣା ହେସି ନା ଛୁଆର ଲାଗି କେନ୍‌କେ ଯିବାର ବି ଏବେ ମୁସ୍କିଲ୍ ହେଇଯିବା। ଫିର୍ ମୁଇଁ ଭାବୁଛେଁ ନିନିକେ ଛାଡ଼ି କରି ଯିମି, ଆଉ ଖାଇ ପିଇ କରି ଯିମି ବୋଲି ଭାବୁଛେଁ। ଆର୍ ଦେଖ କେନ୍ତା ଜାଗାନୁ ଛିଡ଼ି ଯାଇଛେ। ତ ସେଇ ଗୁଟେ ଜାଗାନୁ, ମାନେ ସେ ଗୁଟେ ଗୁଡ଼ର ପାଉଁଜି ହିଁ ଦୁଇ ତିନିଟା ଜାଗାନୁ ଛିଡ଼ିଥିଲା, ଆଉ ଗୁଟେ ଗୁଡ଼ରଟା ଠିକ୍ ଥିଲା। ବାକି କହୁନ୍ ତ ବୋଇଲେ ବାରମ୍ବାର ଛିଡ଼ୁଥିଲେ ଭଲ୍ ନାଇଁ ଲାଗେ ନା ପିନ୍ଧବାର୍‌କେ। ଆଉ ଇଟା ଯେହେତୁ ଡେଲି ୟୁଜ୍‌ର ବୋଇଲେ ଡେଲି ୟୁଜ୍ ନାଇଁ କଲେ ଗୋଡ଼ ଟିକେ ଭଲ୍ ନାଇଁ ଲାଗେ ନା, ପାଉଁଜି ଫୁଞ୍ଜା ନାଇଁ ପିନ୍ଧିବା ବୋଇଲେ। ତ ଚାଲ ଫିର୍ ଯିମା। कहाँ में बैठा? ଆଉ ଫାଇନାଲି ଆମେ ଆସିକି ପହଞ୍ଚିଗଲୁ, I love Shri Gandaram ଲେଖା ହେଇଥିବା ଦେଖିପାରୁଥିବେ। ଆଉ ମୁଇଁ ଯାଇଥିଲି, ମୁଇଁ ମୋର୍ ଭାଇ ଯାଇଥିଲୁ, ଆଉ ମୋର୍ ଭାଉଜ ଆଉ ମୋର୍ ଦାଦା କରି ଯାଇଥିଲେ କହୁନ୍ ତ। ଆଉ ଆସ୍ଲା ବେଲେ ଫେନ୍ ଜଣେକେ ଅଧିକା ଧରିକି ଆସ୍ଲୁ, ଭିଡ଼ିଓଟାକେ ଦେଖୁନ୍ ଜାନିପାରବେ। ଏ କହମି। ଓ, ଇଥି ଅଛେ, ସେଟା ଅଛେ। 3 ମାସ, 4 ମାସ। 5 ଟଙ୍କା ବୋଇଲେ, 1.5 ମାସ ରହେ। ଭାଙ୍ଗି ଦେଇଛ ବାବା, ସେ ଆନି। ସତ୍ କଥା। ଏ କଡିଆ ଶାଗ୍ ଅଛି, ଏଠି ମାଛ ଅଛି। ଡାଲିଆ ଘରେ ରଖିକି ଭର୍ତ୍ତି କରିଥାନ୍ତେ। ଆଉ ଏଇଟା ଆମେ କିଣିକୁଣା କରି ପଲେଇ ଆସିଲୁନ କହୁନ୍ ତ। ଆର୍ ମୋର୍ ଭାଉଜ ଘରେ ବି ସେଇ ଟାଇପ୍‌ର ହେଇଯାଇଥିଲେ, ମାନେ ମୋର୍ ଭାଉଜର ବି ନା ପାଉଁଜି ଛିଟି ଯାଇଥିଲା, ଆର୍ ମୋର୍ ଭାଞ୍ଜିର ବି ହେନ୍ତା ସିଲଭର କେତେଟା ସାମାନ, ମାନେ ତାର୍ ଝିର ବି ସେଟା ସବୁ ଏକ୍ସଚେଞ୍ଜ କରି କରି ଏଖା ଆମେ ଆନଲୁ କହୁନ୍ ତ। ଆଉ ଭିତରେ ନା ଏଲାଉ ନାଇଁ ସେ ବୋଇଲେ ସେଥିର ଲାଗି ଭିଡ଼ିଓ ଏଖା ନାଇଁ କରି। ଆଉ ଇନୁ ଆମେ ଅଟକିଥିଲୁ, ଆମର୍ ସାର୍ ଆଉଛନ୍ ବୋଇଲେ ତାକୁ ଧରିକି ହିଁ ଯିମୁ ବୋଲି କରି। ଆଉ ମୁଇଁ କେନ୍ ପାଉଁଜି ଆନିଛେଁ ସେଟା ମୁଇଁ ଘରକେ ଗଲେ ଦେଖାମି କହୁନ୍ ତ। ଆଉ ସାର୍ ଯେତେବେଲେ ଆସ୍ଲେ ତାକୁ ଧରିକି ରିସିଭ୍ କଲୁ ଆରୁ ଆସ୍ଲୁ ଆମେ। ମୋର୍ ଭାଉଜ ବି ହେନ୍ତା ତାର୍ ଲାଗି ଆନ୍ଲା ଶାଢ଼ୀ, ତାର୍ ଝିର୍ ଲାଗି ଶାଢ଼ୀ ଆନ୍ଲା, ହେନ୍ତା କାଣା ଆନ୍ଲା, ତାକର୍‌ଟା ବାକି ମୁଇଁ ନାଇଁ ଦେଖେଇନ କହୁନ୍ ତ। ବାକି ଘରକେ ପହଞ୍ଚିଲା ବେଲେ ମୁଇଁ ମୋର୍‌ଟା ଖାଲି ଦେଖାଲି। ତ ଆମର୍ ଗାଁ ରାସ୍ତା କେତେ ସୁନ୍ଦର ହେଇଛେ ଦେଖ, ମତେ ବହୁତ ଭଲ୍ ଲାଗ୍ସି। ତ ସେଥିର ଲାଗି ଭିଡ଼ିଓ ଟିକେ ମୁଇଁ କରିଦେଲି। ଆଉ ନିନିକେ ଆକ୍ଚୁଆଲି ଆମେ ନେଇକି ନି ଯାଇ କହୁନ୍ ତ, କାଣା କି ସେ ଗାଧଲା ପରେ ନା ପୁରା ଶୁଇ ଦେସି। ଆଉ ସେଥିର ଲାଗି ବି ଜଲ୍ଦି ପଲେଇ ଆସ୍ମୁ ବେଲୁ, ଆର୍ ନାଇଁ ନେଇ ତାହାକେ, ମାନେ ଖାଇ ପିଇ କରି ଆମେ ଗଲୁ, ସେ ବି ଗାଧି ପାଧି ଶୋଇଥିଲା ଟିକେ ଶୁଇଲା ବେଲେ, ଆଉ ଶୁଇଲେ ଟିକେ ଲଙ୍ଗ୍ ଟାଇମ୍ ଶୁଇସି କହୁନ୍ ତ। ସେଥିର ଲାଗି ଚାଲ ପଲେଇ ଆସ୍ମା ଏଖା କହେଲୁ। ବାକି ଇଟା ବହୁତ ଦିନର ଭିଡ଼ିଓ ଏ କହୁନ୍ ତ, ପୁରା ରିସେଣ୍ଟର ଭିଡ଼ିଓ ନୁହେଁ। ଆମର୍ ଗାଁ ରାସ୍ତା ଦେଖ। ଆଉ ଏଇଟା ନା ଧାନ୍ ଚାଷ୍ ମାନେ ହେଇଛେ ବୋଇଲେ ପୁରା, ଧାନ୍ ଚାଷ୍ ମାନେ ହେଇଛେ ନି ସେ, ପହ୍ଲା ରୁଆ ସିଜନ୍ ଚାଲବା। ହେତି ଦିନର୍ ଭିଡିଓ ଏଇଟା। ଏବେ ତ ପହ୍ଲା ରୁଆ ସରି ବସଲାନ କୁହନ୍ ତ। ଇଆଡ଼େ କେନ୍ କେନ୍ ଆଡ଼େ ଅଧା ରୁଆ ରୁଇ ସରିଥିଲାନ, ଅଧା ଅଛି ଜୋତା ଜୁତି ଚାଲିଥିଲା। ପହ୍ଲା ମାନେ ଦେଖ ଘାରି ମାନଙ୍କୁ ଅଛି ତାଲି। ତ ସେଟା ହେଇଥିଲା। ଫାଇନାଲି ପହଞ୍ଚି ଗନୁ ଆମେ। ଆଉ କେତେଟା ଗଛ୍ ବି ସାଇଡ୍ ଆଡ଼େ କାଟୁଥିଲେ କୁହନ୍ ତ, କେଁଜେ କି ଛାଇଁ ହେଇଗଲେ ଧାନ୍ ଭଲ୍ ନାଇଁ ହୁଏ ବୋଲିକରି ଆଗରେ ଗଛ୍ ବି ମାନେ ଡାହି ଉତରଉଥିଲେ କୁହନ୍ ତ। ସାର୍ ଆମର୍ ଗାଡ଼ି ଚଲଉଥିଲେ, ବିକାଶ ବାବୁ ବସିଥିଲା ମଝି ଆଉ ମୁଇଁ ବସିଥିଲି ପଛଆଡ଼େ। ସେଥିର ଲାଗି ନେନିକେ ନାଇଁ ନେଇକରି ଯାଇ କୁହନ୍ ତ, ଛୁଆକେ ଧରିକରି ଯିବ କାଣା। ଆଉ ଯେନ୍ ଟାଇମ୍ରେ ଏଇଟା ଯାଇଥିନୁ ତ ହେଇଗଲାନ, ବହୁତ ଟାଇମ୍ ହେଇଗଲାନ କୁହନ୍ ତ। ଆକ୍ଚୁଆଲି ସତ୍ କହବାର୍କେ ଗଲେ, ମାସେ ତକ୍ ହେଇଯାଇଥିବାନ। ମାନେ ଆମର୍ ସାର୍ ଯେନ୍ ଥର ଆସିଥିଲେ, ସେଇ ଥର ଏଖା କୁହନ୍ ତ। ତାକୁ ଯେନ୍ ରିସିଭ୍ କରି କରି ଆନଲୁ ସେଇ ଥର ଏଖା। ଆଉ ଦେଖ କାଦୋ ମାନେ ହେଇଛି, ପହ୍ଲା ଯୋଗା ଏଇଟା ନାଇଁ ହେବାର୍ ତାଲି, ବାକି ଏବେ ସରିଯିବାନ। ସେ ଟାଇମ୍ର ମୁଇଁ କହୁଛେଁ, କେତେ ଥର କହିଲିନ ଗୋଟେ କଥା କି ବୋର୍ ହେଇଯିବେ ଆପଣମାନେ। ତ ଚାଲୁନ୍ ଫିର୍ ଘରକେ ଯିମା। ମୁଇଁ ତମ ସାଙ୍ଗେ ଥୋଡ଼େ ନା ଯାଇଥିଲି, ମୁଇଁ ତ ଅଙ୍କିତା ସାଙ୍ଗେ ଯାଇଥିଲି। ମୋରଟା କେନ୍ତା ହେଇଛେ ଗୋ ମା, ଇ ତ କଲା ମୋତି ନାଇଁ ଲାଗି ଅଲଗା ମୋତି ଖୋଜୁଥିଲି ଯେ। ମୋରଟା ବି ଏନ୍ତା। ହଁ, ଅଲଗା ଟାଇପ୍। ଇଟା ମୋର୍, ମୁଇଁ ଯେନ୍ଟା ଧରେ ସେ ମୋତିଟା ଭଲ୍ ଲାଗୁଛି। ଭଲ୍ ଲାଗୁଛି, ହେନ୍ତା ନାଇଁ, ହେନ୍ତା କରିଛି। କଲା ମୋତିଟା ବି ନେନୁ ବି ହଉଥିଲା। ନାଇଁ, ହେଟା ଛିଡ଼ି ଯାଇଛେ ଫେର୍, ତାପରେ ନିଜେ ମତେ କହିଲା। ଆରେ, ଇନ୍ତା ନାଇଁ, ସେଥି ମୋରଟା ଜଏନ୍ ହେଇଥିଲା। ନା, ରଡ଼ ବାପା, କେତେ ରଡ଼ୁଛୁ ବାପା? ଇଟା ଚେନ୍ ଅଛି, ଚେନ୍ ଉପରେ ଏଇଟା ଅଛି, ସେଟା ଇନ୍ତା ଇନ୍ତା ଜଏନ୍ ହେଇକରି ସବୁ ଥିଲା, ନାଇଁ ଗୋ ମା? ଏମିତି ଶୋଇ ଯାଉ ଲୋକ, ଚିନ୍ତା ଶୁଅ ବେଲବୁଡ଼ା। ଇଟା ଦେଖି ଯାଅ। ଏଇଟା ଦେଖ। କେତେ ଦାମ ବାଲା। ଆଉ ମୋର୍ ପାୟଲ ଯେନ୍ ହେଟା ଦେଖାଲି ମୁଇଁ ଆପଣମାନଙ୍କୁ କହୁନ୍ ତ। ଆଉ ଇନୁ ଯେନ୍ ପାୟଲ କିନି ମୋରଟା ମୁଇଁ ଏକ୍ସଚେଞ୍ଜ କରମି ବୋଲିଥିଲି, ଆପଣଙ୍କର ପାୟଲ 700 ଟଙ୍କା ହେବା ବେଲା। ସେ ପାଉଁଜି ମୁଇଁ ଯେନୁ ଆନିଥିଲି, ମାନେ ହେଇ ଜୁଏଲେରୀନୁ ଏଖା ଆନିଥିଲି, ତ ସେଠାନ୍କେ ନେଲେ ବେଲେ ସେ କହିଲେ 1400 ଟଙ୍କା ହେବା ବୋଇଲେ, ମାନେ ଅତକା 500 ଟଙ୍କା ଦେବାର୍କେ ପଡ଼ଲା କହୁନ୍ ତ ମତେ। ମାନେ ନାଇଁ, ନାଇଁ, ଅତକା 800 ଟଙ୍କା ଦେନୁ, ସେଟା 2300 ଟଙ୍କା ପଡ଼ଲା ନୂଆଟା ଯେନ୍ ଆନଲୁ। ଆରୁ ଇଟା ଆମର୍ ନିନିର ଲାଗି ଆନଲି, ମାନେ ମତେ ବହୁତ ପସନ୍ଦ ଲାଗଲା କହୁନ୍ ତ, କେତେ ସୁନ୍ଦର ଲାଗୁଥିଲା ବେଲେ ସେଟା ବି ଘିନି ଘୁନା କରି ଇଟା ଆନି ପକାଲୁ। ମାନେ ବ୍ଲୁ କଲର୍ର ମୋତି ଯେନ୍ ଯୁଡ଼େ ଦିଶଛେ ନା, ସେଥିର ଲାଗି ବହୁତ ସୁନ୍ଦର ଦିଶଲା, ବାକି ନିନିକେ ନାଇଁ ଲାଗୁଥି। ବଡ଼୍ ହେଇଯାଉଛେ ପାଉଁଜିଟା, ଟିକେ ବଡ଼୍ ହେଲେ ଯାଇକି ଲାଗ୍ବା ସୁନ୍ଦର। ଦେଖିକି ଏଖା ମୁଇଁ ଆନି ପକେଇଛେଁ ଆକ୍ଚୁଆଲି କହୁନ୍ ତ। ଆଉ ଏଇଟା ଆମେ ସବୁ କିନି କୁଣା ସାରଲୁ, ତାପରେ ସାର୍ ଆମର୍ ବସ୍ ଷ୍ଟାଣ୍ଡକେ ପହଞ୍ଚିଲେ ବୋଇଲେ, ତ ଭାଉଜ ଘରେ ବି ସେମାନେ ବି ସାରିଥିଲେ କହୁନ୍ ତ, ସବୁ ଏକା ସାରି ଆସ୍ଲୁ। ତାପରେ ହେନୁ ବାହାରିଲୁ, ସାର୍ ଘରକୁ ରିସିଭ୍ କଲୁ ଆଉ ତିନି ଜଣ ପଲେଇ ଆସ୍ଲୁ। ଆର୍ ମୋର୍ ଭାଉଜ ଘରେ ଦୁଇ ଜଣ ଘରେ ପାଞ୍ଚ ଜଣ ପଲେଇ ଆସ୍ଲୁ। ତ ଏଇଟା ବ୍ଲଗ୍ଟା ବସ୍ ଇନୁ ଥିଲା, ଆଉ ପାଉଁଜି କେନ୍ତା ହେଇଛି ସିଓର ବତାବି। ରହୁଛେଁ, ଜୟ ଜଗନ୍ନାଥ।